ହ୍ୟାଲୋ ଫ୍ରେଣ୍ଡ, ନମସ୍କାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ଭଲରେ ଅଛେଁ। ଆଉ ଇଟା ଆଜି ହଉଛେ କିନି କାର୍ତ୍ତିକ ମାସର ଅଁଲା ନବମୀ। ଇଟା 7 ଦିନ ଯେନ୍ ଫାର୍ଷ୍ଟ ଷ୍ଟାର୍ଟିଂ ଦିନ। ଆଉ ଅଁଲା ନବମୀ କିନି ସବୁନ କରସନ୍ ସବୁଆଡ଼େ। ତ ଦେଖୁନ୍, ଆମେ ବି କରୁଛୁଁ କେନ୍ତା କରି। ଇଟା ଅଁଲା ନବମୀର ଫାର୍ଷ୍ଟ ସକାଲର ଟାଇମ୍ ଇଟା। ତ ମୁର୍ଜ କଟା ଚାଲିଛେ, ଆଉ ମୁର୍ଜ କଟା କୁଟି ସାରଲେ କିନି ଆମେ କରସୁଁ ରନ୍ଧା ବଢ଼ା, ଭୁଜି ଭାତ ସବୁ। ତ ଆଗକେ ଆଗକେ ଦେଖୁନ୍ ଭିଡ଼ିଓ, ତ ସବୁ ଜାନି ପାରବେ ମୁଇଁ କେନ୍ତା କରି କରୁଛେଁ ଯେ। ଦେଖ, ଇଟା କିନି ତୁନ୍ ଶାଗ୍ କଟା ଚାଲିଛେ, ଆଉ ସିଆଡ଼େ ରନ୍ଧା ବି ଚାଲିଛେ। ଆଉ ସେ ଯେନ୍ ରାନ୍ଧୁଛନ୍, ସେଟା ଆମର୍ ଦାଦା ରାନ୍ଧୁଛନ୍। ଆଉ ଇଟା ଯେନ୍ ତୁନ୍ ଶାଗ୍ କାଟୁଛନ୍, ସମସ୍ତେ ଆମର୍ ଅଁଲା ନବମୀ ପାର୍ଟିର ଟିମ୍। ତ ଇଟା ଆମେ ହେଲାନ କରବାରଟା କିନି 10-11 ବର୍ଷ ହେଇଗଲାନ। ଆଉ ଇଟା କିନି ଆମେ ଫାର୍ଷ୍ଟ ଷ୍ଟାର୍ଟିଂ କରିଥିଲୁଁ 50-50 ଟଙ୍କା ଉଖରେଇ କରିକିନି ଫାର୍ଷ୍ଟ କରିଥିଲୁଁ। ତେହେରୁ ଏଛେନ୍ ଆସ୍ତେ ଆସ୍ତେ ବଢ଼ତେଲ୍ ବଢ଼ତେଲ୍ ଯାଉଛେ, ଆଉ ବଢ଼ତେଲ୍ ବଢ଼ତେଲ୍ କିନି ପୁରା କେତେ ଭଲ୍ ଲାଗୁଛେ। ତ ଆଗକେ ଆଗକେ ସବୁ କିଛି ଅଲଗା ଅଲଗା ହେଇ ଆସୁଛେ। କାଏଁଥିର୍ ଲାଗି ବଏଲେ ଭୁଜି ବି କିନି, ଭୁଜିଟା ବଡ଼ ବଡ଼ କରି କରୁଛୁଁ, ବଡ଼ ବଡ଼ ବଏଲେ ସମକୁ ଯେତେ ବି ଡାକି ଡାକି ଦଉଛୁଁ। ତ ମାସେ ତ ପାଏନ୍ ଗାଧସୁଁ, ହେଥିର୍ ଲାଗି ବୋଲିକରି ଦଉଛୁଁ। କାଏଁଥିର୍ ଲାଗି ବଏଲେ ମାସେଟେ ପାଏନ୍ ଗାଧବ ତ, ସକାଲୁ ଗାଧବ ତ ସମକୁ ନେଇ ଦେଲେ ବଏଲେ କାର୍ତ୍ତିକ ମାସର ପୁଣ୍ୟଟା କାଏଁଥୁ ମିଲସି? କେନ୍ ଦାନ୍ ଟିକେ, ଦକ୍ଷିଣା ଟିକେ, କେନ୍ ଛୁଆ ପିଲାକେ ରାନ୍ଧି କରି ଟିକେ ଦେବ ତ ସେଥିର୍ ଲାଗି ଭଲ୍ ହେସି ବୋଲିକରି ଇଟା ଦଉଛୁଁ। ଦେଖୁନ୍, ଇଟା କିନି ଦାଏଲ୍ ହଉଛେ, ଆଉ ଦାଏଲ୍ ହେଇ ଆସ୍ଲାନ, ଆଉ ଇଟା ପାଏସ୍ ବସା ହେଇଛେ। ତ ପାଏସ୍ ପୁସା ହେଇ ସାରଲେ ଫେର୍ ଆଗକେ ଆଗକେ ଦେଖୁନ୍। ତ ଇଟା ଚାଲିଛେ ଇଆଡ଼େ ରନ୍ଧା ବଢ଼ା ବି, ଇଆଡ଼େ ପୂଜା ବି, ଆଉ ମୁର୍ଜ କଟା କୁଟି ବି। ଆଉ ଇଟା ଯେନ୍ ମୁଇଁ ତ ଆଗେ ଗୁଟେ ଭିଡ଼ିଓ ଅପଲୋଡ଼ କରି ସାରିଛେଁ ଏ ବିଷୟନେ, ବଏଲେ ଯେନ୍ ସବୁଦିନ୍ ଯେନ୍ ସକାଲର୍ ପୂଜା ଯେନ୍, ଆଉ ଇଟା କିନି ଇଟା 7 ଦିନର୍ ପୂଜା ବଏଲେ ମେନ୍ ପୂଜା। ଆଉ ଇଟା ଆଗକେ 7 ଦିନ୍ କିନି କେନ୍ତା ହେବା ବଏଲେ ଇଟା ସକାଲୁ ବନ୍ଦରେ ଗାଧି କରି ଆମେ କିନି କର୍ମୁ କାଁ ପୂଜା ଗା, ଇ ଯେନ୍ କାଣା କହେସନ୍ ଯେ? ହଁ, ବାଲୁକା ପୂଜା। ବାଲୁକା ପୂଜା କର୍ମୁ ସକାଲ ଟାଇମ୍ ତି, ସକାଲେ ବନ୍ଦରେ ସେଟା। ତାହେରୁ ବାଲୁକା ପୂଜା ସରଲେ ଇନ କରସୁଁ। ଆଉ ଇନ କରି କୁରା କରି ସାରଲେ କିନି ତେହେରୁ ଯାର୍ ଘରେ ସେ ରନ୍ଧା ରୁନ୍ଧି କରି ଖାଏସୁଁ। ତେହେରୁ ଫେର୍ କରସୁଁ କାଣା, ଚତୁର୍ଦ୍ଦଶୀ ଦିନ। ଚତୁର୍ଦ୍ଦଶୀ ଦିନ ବି କିନି ବଏଲେ କାହାକେ ନାଇଁ ଦଉଁ, ଖାଲି ବୃନ୍ଦାବତୀ ନ ପାଏନ୍ ଛଡ଼େଇ କରି ରାନ୍ଧି କରି ନିଜର୍ ଘରେ ଫେର୍ ସଭେ ପ୍ରସାଦ୍ ବାଣ୍ଟି କରି ଖାଏସୁଁ। ଆଉ ମୁଇଁ ଇଟା ଖାଲି ସକାଲର୍ ପୂଜାଟା ଦେଖଉଛେଁ ଆପଣମାନଙ୍କୁ। ଦେଖୁନ୍ ଆଉ ସକାଲର୍ ପୂଜା। ତ ଇଟା କିନି ଯେନ୍ ଫେର୍ ଘାଏ କର୍ମୁ ପୂଜା ଇଟା, ବାହ୍ମନ୍ ବୁହ୍ମନ୍ ଡାକି କରି ଯେନ୍ ମେନ୍ ପୂଜା କରସୁଁ, ରନ୍ଧା ବଢ଼ା ସବୁ ଚାଲୁଥିବା, ଇ ସରିଥିବା ନ, ତେହେରୁ ମହାପୁରୁକେ ଯେନ୍ ଭୋଗ୍ ଲଗାମୁ, ଯେନ୍ତା ଯେନ୍ତା କର୍ମୁ, ଜାଣା ଯାହାକେ ଫେର୍ ଖାଏବାର୍ ଲାଗି ଦେମୁ, ଫେର୍ ସମକୁ ଡାକ୍ମୁ, ଫେର୍ ସବୁ କର୍ମୁ, ସେଟା ଫେର୍ ମୁଇଁ ଛାଡ଼ମି, ଫେର୍ ଆପଣମାନଙ୍କୁ ଦେଖାମି କେନ୍ତା କରି ସେଟା କଲି ଯେ। ଆଉ ଇଟା ଦେଖୁନ୍, ଇଟା ଖାଲି ସକାଲର୍ ପୂଜା ମୁଇଁ ଦେଖଉଛେଁ ଆପଣମାନଙ୍କୁ। ତ ସକାଲେ ତ ନବମୀ ପୂଜା ଆମେ ଯେନ୍ ସବୁଦିନ୍ ଯେନ୍ତା କରସୁଁ, ସେଇ ପୂଜା ଦେଖଉଛେଁ ମୁଇଁ ଇଟା। ଆଉ ଇଟା ସକାଲେ ଇଟା କରୁଛୁଁ। ତ ଆମର୍ ବୃନ୍ଦାବତୀ ଦେଖୁନ୍, କଲର୍ କୁଲାର୍ ଲାଗିକରି କେତେ ସୁନ୍ଦର୍ ଦିଶଛନ୍ ଯେ। ସେଥରେ ଯେନ୍ ଛାଡ଼ିଥିଲି କଲର୍ ନାଇଁ କରିଥେଇ ତ ଭଲ୍ ନାଇଁ ଦିଶୁଥେଇ। ଇଥର ପୁରା କେତେ ସୁନ୍ଦର୍ କରି କଲର୍ କରାହେଇଛେ ତ କେତେ ସୁନ୍ଦର୍ ଦିଶୁଛନ୍। ଆଉ ଯାର୍ ଘରେ ମା ବୃନ୍ଦାବତୀ ବିରାଜମାନ ତ ସେ ଘର୍ ପୁରା ନାଇଁ କହନ କେତେ ସୁନ୍ଦର୍ ଲାଗ୍ସି ଯେ, ଆପଣମାନେ ତ ଜାନିଥିବେ ବି। ଆଉ ଇଟା ଆମର୍ ବାଡ଼ ଦୁଆରେ ବାଟେ ଯେନ୍ ତ ଆମେ କରିଛୁଁ ବୃନ୍ଦାବତୀ। ଆଉ ଏନ୍ତା କରି କରସୁଁ ସବୁ ବରଷ୍ ଆମେ ଇନ। ତ ଇଟା ଆଗକେ ଆର୍ ମୋର୍ ସବୁ ଭିଡ଼ିଓ ମାନେ କିନି ଯେନ୍ ସେ ମଧ୍ୟାହ୍ନ ଭୋଜନ ଯେନ୍ ସେ ପୂଜାଟା କିନି ମୁଇଁ ଫେର୍ ସେୟାର କରମି ନେକ୍ସଟ ଭିଡ଼ିଓରେ। ତ ଇଟା ସକାଲର୍ ପୂଜାଟା ସେୟାର କରୁଛେଁ, ଯେନ୍ତା ଯେନ୍ତା କରସି ମୁଇଁ। ଆଉ ଦେଖୁନ୍, ଇଟା ମୁର୍ଜା ମୁର୍ଜା କାଟି କୁଟା କରିକିନି ଫେର୍ ଇଟା କରିଦେମା ଘାଏ ଯେନ୍ ଭୋగ్ ଭୁଗା ଲଗେଇ କରି ପୂଜା। ଫେର୍ ଇଟା ସରଲେ, ଫେର୍ ରନ୍ଧା ବଢ଼ା ସରଲେ ସବୁ ଫେର୍ ଭୋଗ୍ ଲଗାମା। ତ ଇଟା ହଉଛେ ଅଁଲା ନବମୀ। ଆଉ ଅଁଲା ନବମୀ ଆଜି ତ ରାଧା ପାଦ ଦର୍ଶନ, ଆଉ ରାଧାଙ୍କର ପାଦ ଦର୍ଶନ କଲେ ବହୁତ ବହୁତ ଭଲ୍ ଆଉ ବହୁତ ଶୁଭ ବି ହେସି। ଆଉ ଜାଣା ମନସ୍କାମନା କରିଥିବ ସବୁ ପୂର୍ଣ୍ଣ ବି ହେସି। ତ ରାଧା ପାଦ ଦର୍ଶନ ବୋଲିକରି କହେସନ୍। ଆଉ ଅଁଲା ନବମୀ, ତ ଅଁଲା ଗଛେ ପୂଜା କଲେ ବି ଭଲ୍, ଆଉ ବୃନ୍ଦାବତୀ ଗଛେ ପୂଜା କଲେ ବି ଭଲ୍। ତ ଯେନ ଅଁଲା ଗଛ୍ କିନି ଥିବା ସେନ ପୂଜା କଲେ ବହୁତ ଭଲ୍ ହେସି। ତ ଆମର୍ ଇନ ଅଁଲା ଗଛ୍ ନାଇନ, ତ ଆମେ ଅଁଲାର ଡାହି ଗୁଟେ ଆନିକରି ପୂଜା କରସୁଁ। ଆଉ ସେଟା ଯେନ୍ ଦିଶୁଛେ ଯେ କିନି, ସେଟା ଅଁଲାର ଡାହି ଆନିଛୁଁ, ଆପଣମାନେ ଦେଖି ପାରୁଥିବେ ବି। ତ ସେଇଟା କରସୁଁ ଆଉ ଅଁଲାର ଡାହିକେ ଏକା ପୂଜା କରସୁଁ। ଆଉ ସେଟା ଅଁଲା ତଲ୍ ବୋଲି ମାନସୁଁ ଆମେ। ଆଉ ଅଁଲା ଡାହି ଆଉ ବୃନ୍ଦାବତୀକେ ଏକା ସାଙ୍ଗେ କରି କରସୁଁ। ତ ଦେଖୁନ୍, ଇଟା ପୂଜା ଷ୍ଟାର୍ଟ ହେଇଗଲାନ। ତ ମୁଇଁ ଇଟା କରୁଛେଁ ସକାଲର୍ ପୂଜା। ଆଉ ଯେନ୍ ସେ ଠେକି ଠୁକା ଆନିଛୁଁ କିନି, ସେ ଠେକିନ କର୍ମୁ ଇଟା ଧାନ୍ ଦେଇକରି ମା ଲକ୍ଷ୍ମୀକେ ପୂଜା ସ୍ଥାପନା କରସୁଁ। ଧାନ୍, ଗୁଆ, ଯେନ୍ ଅରୁଆ ଚାଉଲ୍, ଆଉ ସେଟା କଲେ ବସ୍ତ୍ର ଚୁଡ଼ି ସବୁ ଲଗାସୁଁ। ଫେର୍ ବୃନ୍ଦାବତୀ ଲାଗି ବସ୍ତ୍ର ଚୁଡ଼ି, ଫେର୍ କଲସର୍ ଲାଗି ବସ୍ତ୍ର ଆନସୁଁ, କଲସ୍କେ ଫେର୍ ଲଗାସୁଁ। ଆଉ ଏନ୍ତା କରି କରସୁଁ ଆମେ ସବୁ ବର୍ଷ। ଆଉ ବାକି ସେଟା ମୁଇଁ ଭିଡ଼ିଓ ନ ନେଇ ଦେବାର୍ ତାଲ୍। ଏଟା ସକାଲର୍ ପୂଜା ଦଉଛେଁ ଆପଣମାନଙ୍କୁ। ତ ତେହେରୁ କିନି ଇଆଡ଼େ ଦୁହିଟା ଚାଲିଛେ, ଦୁହି ଆଡ଼ୁ ବଲ ତ। ତ ମୁର୍ଜ କଟା ବି ଚାଲିଛେ, ଇଆଡ଼େ ପୂଜା ବି ଚାଲିଛେ। ତ ଇଟା ଭୋଗ ଲଗଉଛେଁ ଦେଖୁନ୍ ମୁଇଁ। ଆଉ ମୁର୍ଜ କଟା ବି, ପୂଜା ବି ଚାଲିଛେ, ମୁର୍ଜ କଟା ବି ଚାଲିଛେ। ଆଉ ରନ୍ଧାବଢ଼ା ବି ସିଆଡ଼େ ଚାଲିଛେ। ତ ରନ୍ଧାବଢ଼ା ବୁଡ଼ି ସରଲେ ଫେର୍ ପୂଜା କର୍ମୁ ଆମେ ଇଟା ଯେନ୍ ସେ ମଧ୍ୟାହ୍ନ ଭୋଜନ ପୂଜା, ଯେନ୍ ଭୋଗ ଲଗେଇ କରି ସେଇଟା କର୍ମୁ। ଆଉ ସେଇଟା ସରଲେ ସମସ୍ତେ ଅନ୍ନ ପ୍ରସାଦ ଭୋଜନ କର୍ମୁ। ତ ଦେଖୁନ୍, ଆଗକେ ଆଗକେ ମୋର୍ ଭିଡ଼ିଓ ମାନେ ଏନ୍ତା ଦେଖୁଥାଉନ୍। ଆପଣମାନଙ୍କର ଭଲ ପାଇବା, ଆପଣମାନଙ୍କର ଆଶୀର୍ବାଦ ଏନ୍ତା ଲାଗି ରହିଥାଉ। ତ ଯେତେ ବି ଆପଣମାନେ ମତେ ଯେନ୍ତା ଭଲ ପାଇବା ଦଉଛନ୍, ଯେନ୍ତା ମୋର୍ ଭିଡ଼ିଓକେ ଲାଇକ୍ ସବସ୍କ୍ରାଇବ୍ କରୁଛନ୍, ତ ଲାଇକ୍ଟେ ବି କରୁଛନ୍, ତ ମତେ ଦେଖିକରି ବହୁତ ଖୁସ୍ ଲାଗୁଛେ। ତ ଯାହା ବି ହଉ, ଆପଣମାନଙ୍କୁ ଟିକେ ବି ଭଲ୍ ଲାଗୁଥିବା ତ ଲାଇକ୍ଟେ ବି କରୁଛନ୍, ଆଉ ଦେଖୁଛନ୍ ବି, ଆଉ ଏତେ ଭଲ ପାଇବା ଦଉଛନ୍, ତ ମୁଇଁ କେବେ ବି ଭୁଲି ନି ପାରେ ଆପଣମାନଙ୍କର ଭଲ ପାଇବାକେ। ଆଉ ହେନ୍ତା ଦଉଥନ୍ ଭଲ ପାଇବା, ହେନ୍ତା ଆଶୀର୍ବାଦ, ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର ବି କରବେ। ତ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ, ଆଉ ବତାବେ, କମେଣ୍ଟ କରବେ। କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ କମେଣ୍ଟ ପଢ଼ବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଆପଣମାନେ କମେଣ୍ଟ ନାଇଁ କରନ୍, ତ ମୁଇଁ କମେଣ୍ଟ ଦେଖୁଥିସି, ତ କମେଣ୍ଟ ନାଇଁ କରବାର୍ କାଏଁ ଥିଲାଗି ବି ବଲସି ମତେ। ଆଉ କମେଣ୍ଟ ଦେଖିଲେ ବହୁତ ଖୁସ୍ ଲାଗ୍ସି। ଆଉ କମେଣ୍ଟ କରବେ, ଭଲ୍ ଲାଗଲେ ବି ବତାବେ, ଭଲ୍ ନାଇଁ ଲାଗଲେ ବି ବତାବେ। ତ କେନ୍ତା ଲାଗଲା ଯେ, ହଁ, ଭଲ୍ ନାଇଁ ଲାଗଲା କା ମୋର୍ ଭିଡ଼ିଓଟା ଯେ, ଫେର୍ ବହୁତ ଅଛନ୍ ବଲମି ମୁଇଁ। ଆଉ ଆଗକେ ଜାନି ବି ପାରମି ଆପଣମାନେ କେନ୍ତା କରସନ୍ ଯେ ସେଟା ବତାଲେ କିନି ଜାନମି। ହଁ, କମେଣ୍ଟ ବତାବେ ତ ମୁଇଁ ହଁ ହେନ୍ତା ହେଇଥିବା କା ବଲମି, ସେନ୍ତା କରମି। ତ ଦେଖୁନ୍, ଇଟା ମୁଇଁ କିନି ଆଲତି କରୁଛେଁ ଭୋଗ ଭୁଗା ଲଗେଇ କରି। ତ ଭୋଗ ଭୁଗା ଲଗେଇ ସାରଲେ ଆଲତି ଉଲତା କରି କରି ତେହେରୁ ବେଢ଼ା ବୁଲମୁ, ତେହେରୁ ତୁଲସୀ ଭଜନ ଗାଏସୁଁ, ଯେନ୍ ସବୁଦିନ ସେନ୍ତା ତୁଲସୀ ଭଜନ ଗାଏମୁ। ତେହେରୁ ଫେର୍ ଚାଲବା ରନ୍ଧା ବଢ଼ାନ। ଟାଇମ୍ ନାଇଁ କହନ, ମୋର୍ ହାଲତ ପୁରା ଖରାପ ହେଇଗଲାନ। ରନ୍ଧା ବଢ଼ା ଇଆଡ଼େ ବୋଲେ ଇଆଡ଼େ ପୂଜା ପାଠ ଇଆଡ଼େ ସବୁ। ତ ସେଥିର୍ଲାଗି ବୋଲି ପୁରା କିନ୍ଦ୍ରା ମଲ୍ଲା, କିନ୍ଦ୍ରା ମଲ୍ଲା କରି ପୁରା ଗୁଡ଼ ହାତ ଚେଇଁ ଗଲାନ, ନାଇଁ କହନ, ଇନୁ ସେନ୍କେ, ଇନୁ ସେନ୍କେ ହେଇକରି। ତ ଛୁଆମାନଙ୍କୁ ଇଟା ଆନ, ସେଟା ଆନ, ଇଟା କରୁ, ସେନ୍ତା କରୁ, ଏନ୍ତା କରୁ ବୋଲିକରି କହି କହି ପୁରା ଟୁଣୁମୁଣୁ ବି ଚେଇଁ ଯାଉଛେ, ନାଇଁ କହନ। ତ ଦେଖୁନ୍, ଆମର୍ ବୃନ୍ଦାବତୀ ଆଉ ଆମର୍ ମୁର୍ଜ କେନ୍ତା ସୁନ୍ଦର ଦିଶଛେ, ଆଉ କେନ୍ତା ଲାଗୁଛେ ଯେ କିନି ଆମର୍ ମୁର୍ଜ କଟା ବି ବତାବେ କମେଣ୍ଟରେ। ଦେଖୁନ୍, କେତେ ସୁନ୍ଦର ହେଇଛେ ତ ସବୁଆଡ଼େ। ଆଉ ଆଜି ହଉଛେ ପବିତ୍ର ଅଁଲା ନବମୀ, ରାଧାଙ୍କ ପାଦ ଦର୍ଶନ ଯେନ୍ଟା କହେସନ୍, ଆଉ ସେଇଟା ଆମେ ସବୁଥର ହେନ୍ତା କରସୁଁ। ତ ଇଟା ବେଢ଼ା ବୁଲୁଛୁଁ ଆମେ ଦେଖୁନ୍। ତ ଇନ ସାତ ଥର ବେଢ଼ା ବୁଲସୁଁ, ହରେ କୃଷ୍ଣ ହରେ ରାମ କହିକରି। ତ ସେନ୍ତା କରସୁଁ ଆମେ ସବୁଥର, ସବୁଦିନ ଇଟା କରସୁଁ ବଲ ତ, ଇ ବେଢ଼ା ବୁଲା ସବୁଦିନ ସକାଲ ଟାଇମ୍ ଇନ କରସୁଁ। ଆଉ ଇଥର କିନି ଆମର୍ ଗାଁରେ ଯେନ୍ ମଣ୍ଡପ ଅଛେ, ରାଧାକୃଷ୍ଣ ମଣ୍ଡପ, ତ ସେଇନ ବି ପୂଜା କରିଛୁଁ। ଆଉ ରାଧାଙ୍କ ପାଦ ଦର୍ଶନ ଯେନ୍ ସେଇଟା ବି କରିଛୁଁ, ସେଇଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଏନ୍ତା ଦେଖୁଥାଉନ୍ ଭିଡ଼ିଓ। ତ ସବୁ କିଛି ଜାନିପାରବେ ମୁଇଁ ବି କେନ୍ତା କେନ୍ତା କାଣା କାଣା କରୁଛେଁ ଯେ। ଆଉ ଆପଣମାନେ ତ ମୋର୍ ଗୁଟେ ଫ୍ୟାମିଲି ମେମ୍ବର୍ ମାନେ ହେ, ତ ମୁଇଁ ସବୁ ଆପଣମାନଙ୍କର୍ ସାଙ୍ଗେ ସେୟାର୍ କରୁଛେଁ। ଆଉ ହେନ୍ତା ଦେଖୁଥିବେ ଆଉ ଭଲ୍ ପାଇବା ହେନ୍ତା ଦଉଥିବେ। ଦେଖୁନ୍, ଇଟା ଆମେ କିନି ଇଟା ତୁଲସୀ ଭଜନ ଗାଉଛୁଁ ସମସ୍ତେ। ତୁଲସୀ ଭଜନ ସବୁଦିନ ଏନ୍ତା ଗାଏସୁଁ ତୁଲସୀ ଭଜନ, ତ ସେଇଟା ଗାଉଛୁଁ। ତ ଇଟା କିନି ରଡ଼ା ଚିଲ୍ଲା ଛୁଆମାନଙ୍କର୍ ନ ମୁଇଁ ତୁଲସୀ ଭଜନଟା ଇଟା ସାଉଣ୍ଡଟା ନ୍ୟୁଟ୍ରାଲ୍ କରିଦେଇଛେଁ ବେଲେ ରଡ଼ା ଚିଲ୍ଲା ଟିକେ ଝଁ ହଉଥିଲା, ତୁଲସୀ ଭଜନଟା ଟିକେ ଭଲସେ ଶୁଭି ନି ପାରୁଥାଇ କିନି, ସେଥିର୍ଲାଗି ବୋଲିକରି ନା ଭଏସ୍ ଓଭର୍ ଦେଇ ଦଉଛେଁ, ନାହେଲେ ତ ସେଟା ସୁନାମି ବୋଲିଥିଲି। ଆଉ ସେନ୍ତା ହିସାବେ କରିଥିଲି ତ ନାଇଁ ହେଲା, ରଡ଼ା ଚିଲ୍ଲାଟା ଜହ ଆସୁଛେ, ସେଥିର୍ଲାଗି ବୋଲିକରି ମୁଇଁ ଇନ ଭଏସ୍ ଓଭର୍ ଦଉଛେଁ। ତ ଦେଖୁନ୍, ସିଆଡ଼େ ରନ୍ଧାବଢ଼ା ଫେର୍ ଚାଲିଛେ। ମସଲା ବଟା ନାଇଁ କହନ, ଲାଇନ୍ଟା ଯେନ୍ତା କରିଦେଲା ଯେ ଆଜକା, ତ ଲାଇନ୍ ନାଇଁ, ଯେନ୍ତା ମସଲା ଟିକେ ବାଟସୁଁ, ସକାଲୁ ଗାଧି କରି ଆଇଲୁ, ମସଲା ଟିକେ ବାଟସୁଁ ବୋଲିକରି କହେଲାକେ କିନି ଲାଇନ୍ଟା ପଲେଇଗଲା ଯେ ସିଧା 11 ବଜେ, 10:30 କି 11 ବଜେ ଆଏଲା। ତ ଇଆଡ଼େ ରାନ୍ଧବାର୍ ତରକାରୀ ତ ଜଲ୍ଦି ଟିକେ ନାଇଁ ରାନ୍ଧଲେ ନାଇଁ ହୁଏ। ତ ମୋର୍ ଦାଦା ରାନ୍ଧସନ୍ କିନି, ବେଲେ ମୋର୍ ଦାଦା ହରବରାଲେ ବେଲେ ମୁଇଁ ଚୁଡ଼ା ମିଲ୍ ଯେନ୍ ଆମର୍ ଗାଁରେ ଅଛେ, ସେଟା ଚଲାସନ୍, ତ ମୁଇଁ ଚୁଡ଼ା ମିଲ୍ ଚଲାମି, ଜଲ୍ଦି ଜଲ୍ଦି ରାନ୍ଧିଦେସି ତରକାରୀ, ଆଉ ପାଇସାର୍ ବାକିଟା ତୁମେ ଯେନ୍ତା ରାନ୍ଧବନ ବୋଲିକରି କହିଲେ, ତ ସେଟା ଆମେ ମାନେ ରାନ୍ଧଲୁ ଫେର୍। ଆଉ ସେ କିନି ତରକାରୀଟା ପାଏସ୍ଟା କରିଦେଲା ଆର୍ ପଲାଲା। ତ ସେଥିର୍ଲାଗି ବୋଲିକରି ଆମେ ହରବଟ ହରବଟ ନ କିନି ଇଟା ମସଲା ବାଟଲୁ, ଆମର୍ ଯେନ୍ ଛୋଟ୍ ଯେନ୍ ରୁବେନ୍ ଯେନ୍ ଅଛେ ସେନ। ଆଉ ଇଟା ଯେତେ କିନି ସବୁ କାଟୁଛନ୍ ପନିପରିବା। ତ ମସଲା ହେଇଗଲାନ, ବାଟି ବୁଟା ସାରଲୁ, ତେହେରୁ କଷୁଛନ୍ ଇଟା। ଦେଖୁନ୍, ମସଲା ଇଟା କଷା ହଉଛେ, ମୋର୍ ଦାଦା ଯେନ୍ କଷୁଛନ୍ ସେମାନେ। ତ ଇଟା ଆଜି ତୁନ୍ କିନି, ଆଜି ତୁନ୍ ବେଲେ ବହୁତ ଟେଷ୍ଟ ଲାଗ୍ସି। ତ କାଏଁଥିଲାଗି ବେଲେ ଇନ ପିଆଜ୍ ଲେସୁନ୍ କିଛି ଦିଆ ନି ହୁଏ, ତଥାପି କିନି ମହାପ୍ରଭୁଙ୍କର ଏତେ ଏତେ ଆଶୀର୍ବାଦ, ଏତେ କୃପା ଥିସି, ତ ପ୍ରସାଦ ପ୍ରସାଦ ହେନ୍ତା ଏକା ଲାଗ୍ସି। ତ ଏତେ ଟେଷ୍ଟି ଲାଗ୍ସି ଯେ କହ ନାଇନ। ମହାପ୍ରସାଦ ଯେନ୍ତା ପୁରୀର ଅବଢ଼ା ହେନ୍ତା ଲାଗ୍ସି ପୁରା ସମକୁ। ଆଉ ମହାପ୍ରସାଦ ପୁରା ଯେନ୍ତା ପିଆଜ୍ ଲେସୁନ୍ କିଛି ବି ନାଇଁ ଲାଗିଥାଏ, ଏତେ ଟେଷ୍ଟି, ଏତେ ଟେଷ୍ଟି ଲାଗ୍ସି ଯେ ସେନ୍ତା ଇଟା ପୁରା ଟେଷ୍ଟି ଲାଗ୍ସି। ଆଉ ଇଟା କିନି ଚାଲିଛେ ରନ୍ଧାବଢ଼ା। ଦେଖୁନ୍, ପାଏସ୍ ଯେନ୍ ବସା ହେଇଛେ, ପାଏସ୍ଟା ବି ପୁରା ବହୁତ ଭଲ୍ ହେଇଛେ ବଲ ତ, ଖାଏଲେ କେନ୍ତା ଲାଗ୍ବା ଯେ। ଦେଖୁନ୍, ଇଟା ଫୁଟୁଛେ ପାଏସ୍ଟା। ଆମର୍ ଗାଁନ କିନି ଅଁଲା ନମି ଆଘ ଗୁଟେ ନ ହଉଥିଲା ଫାଷ୍ଟ ଆମର୍ ଇନ ଏକା, ଏବେ ତିନ୍ ଠାନେ ଚାର୍ ଠାନେ ହଉଛେ। ସମସ୍ତେ ସବୁଆଡ଼େ ଜାନି ବସଲେନ, କରି ବସଲେନ। ତ ଭଗବାନଙ୍କର ପୂଜା ବହୁତ ଭଲ୍, ସବୁଆଡ଼େ ଯେତେ କରବେ ତ ସେତେ ଭଲ୍। ତ ସବୁଆଡ଼େ ଯେତେ ବି ଜାନି ପାରବେ, ଯେତେ ସବୁ ନ ହେବା ତ ସେତେ ଭଲ୍ କଥା। ମହାପ୍ରଭୁଙ୍କ ନାମ କୀର୍ତ୍ତନ ସବୁଆଡ଼େ। ତ ଭଲ୍ ଲାଗୁଛେ ବଲ ତ। ଆମର୍ ଗାଁ ମାସେ ସାରା ପୁରା ଗହ ଗହ ମହ ମହ ଅଁଲା ନମି ଇଟା 7 ଦିନ, ଫେର୍ କେତେ ଦିନ କନ। ଠିକ୍ ଅଛେ, ଦେଖା ହେମା ଫେର୍ ନେକ୍ସଟ ଭିଡ଼ିଓରେ, ରହୁଛେଁ।